ଆମର୍ ବାବୁ ଥିଲା ଥିଲା ଆଉ ବର୍ଥଡେ ମଜାରେ ଦେଲା କାନ୍ଦି। ସମସ୍ତଙ୍କେ ମୋର୍ ଜୁହାର୍, ମୁଇଁ ଆସିଛେଁ ବର୍ଥଡେ ଘର୍। ଦେଖ, ଡେକୋରେସନ୍ ବି ସରିଯାଇଥିଲା ନା, ବାକି କେକ୍ କାଟବାର୍ ଥିଲା। ଇଟା ହଉଛେ ଆମର୍ ବାବୁ, ଯେ କି କେକ୍ କାଟବାର୍ ଆଗରୁ ଏଖା ଝୁରମୁରେଇ ଯାଇଛେ। ଆଉ ଦେଖ, ଦୁଇ ମା ପୁଅ କେକ୍ କାଟୁଛନ୍। ବର୍ଥଡେ ଟାଇମରେ ସ୍ନୋ ସ୍ପ୍ରେ କଲା ବେଲେ ଦେଖ ସଭେ କେନ୍ତା ଛିନା ଛିନି ହଉଛନ୍ ଯେ। ଆଉ ଇଟା ମୋର୍ ଟୁକେଲ୍ ସେ ସ୍ନୋକେ ପୁଛି ହଉଛନ୍। ଆଉ ଇଟା ଆମର୍ ଫ୍ୟାମିଲିର ସଭେ ଲୋକ୍ ସେ ବର୍ଥଡେରେ ଆସିଛନ୍। ସ୍ନୋ ସ୍ପ୍ରେ ତ କନେ, ହେଲେ ବର୍ଥଡେ ବଏର ମାକେ ବି ନେଇ ଛାଡ଼ି। ଆଉ ମୁଇଁ ଆମର୍ ବାବୁକେ ବର୍ଥଡେରେ ବନ୍ଧେଇ ଦଉଛେଁ। ଆଉ ଆମର୍ ବାବୁ ଥିଲା ଥିଲା ଆଉ ବର୍ଥଡେ ମଝାରେ ଦେଲା କାନ୍ଦି। ଛୋଟ୍ ଲୋକେ ତ ଫଟୋ ଘିଚି କରି ବୋର୍ ହେଇଗଲା ହେଥିର୍ କାଜେ। ଆଉ ଦେଖ, କେତେ ସୁନ୍ଦର୍ ସୁନ୍ଦର୍ ଆଇଟମ୍ ମାନେ କରା ହେଇଥିଲା ଆଉ କେତେ ସୁନ୍ଦର୍ କେକ୍ ଥିଲା। ତ ମକେ ମିଲଲା କେ ଛିନଲି ଆରୁ ଦେଲି ଖେଇ।